ପିଲା ଗୁଟେ ହେଇକରି ମେହେନ୍ଦି ଲାଗି ମନ୍ଦିର ମନ୍ଦିର ବୁଲୁଛେ। ତତେ ଟୋକେଲ ନାଇଁ ମିଲୁଛେ। ସ୍ତ୍ରୀ ଲାଗି ଜୀବନ ଯାଏସି କି ଜମିନ ଲାଗି ଜୀବନ ଯାଏସି? ଏ, ତୋର ମା କେ, ତୋର ବୁଆ କେ ଡାକ ତୁ। ଡାକ ତୁ। ମେହେନ୍ଦି ଗୁଟେ ଆନି ମଙ୍ଗା ତୁ। ହଁ। ପଲଙ୍କ ତି ବସା ତୁ। ହଁ। ଆର୍ ଆଦ୍ରି ହଉତୁ ତୁ। ଯା ରେ ଜୀବନ, ଯା ରେ ଜୀବନ। ମୋର୍ ଆଇ କେ କହେଲା କେ ମଧୁ ବାବୁ ପେନସନ ଭତ୍ତା 500 ଟଙ୍କା ଦଉଥିଲେ ଆଗେ। ଦଉଥିଲା। 500 ବାଲେ କେ ଏବେ 1000 କରିଦେଲେ। ଦଉଛେ, ଦଉଛେ। 2 ମାସ କି ବର୍ଷେ ଅଟକୁ ରେ ବାବୁ, ପଇସା ଠୁଲୁଛେଁ ବୋଇଲେ ଗୋ। ଓଏ, ବରଷ କେ 12,000 ଟଙ୍କା ହେବା, 12 ମାସ କେ 12,000 ଟଙ୍କା। ହେ। କେତେ ବରଷ ତତେ ଠୁଲାଲେ ଟଙ୍କା 5 ଲାଖ ଲେ ବିହା ହେବୁ ତ? ହେ, ଛିଟିଆ ମିଟିଆ କରି ବିହା ହେଇଦେବା ତମେ। ଛିଟିଆ ମିଟିଆ। ଏବେ ହେନ୍ତା ଗୁଟେ ବଡେ ମାରଲେ ତ 5 ଲାଖ ସରି ଯାଉଛେ। ସଜନୀ ଗୋ, ହଁ। ମୋର୍ ମାଇ କେ ପାଇବା ଲାଗି ଶ୍ରୀମତ୍ ସାଗରୀ ଦେବୀ ମାଙ୍କର ତାଙ୍କର ଚରଣରେ କେତେ କେତେ ମାନେ ନଡ଼ିଆ ଚଢ଼େଇଛେଁ। ଆର୍ କାଣା କରିଥିଲେ ଜାନିଛ? କାଣା କରିଥିଲେ? ଆଗୋ 108 ବେଲ ପତର ଗୋ ଚଢ଼ାଲି ଶିବଙ୍କର ଗଲାର ମୁଇଁ, ଚଢ଼ାଲି ଶିବଙ୍କର ଗଲାର। 108ଟା ବେଲ ପତର ଗନି ଗନି କରି ବାବାର ମୁଡ୍ ତ ଢାକି ହେଇଯାଇଥିବା ନ। ଦେବ ଦେବ ମହାଦେବ ଲିଙ୍ଗେ ଚଢ଼େଇଛେଁ ଗୋ ଧନ। ଚଢ଼େଇଛ। ଲିଙ୍ଗେ। ଆଗୋ ଦିନି ରାତ ବସି ଗୋ, ଦୁତିରେ ଦିନି ବସି। ଦେଖ ତ ଭୋଲା ବାବା ବି ତ ଭୁଲି ଯାଉଛେ, ସଜନୀ ରେ ମନ ଯାହା ଲାଗୁଛେ। ଏ ମୋଟୁ ମା ଗାଲି, ମୋର୍ ଲିପଷ୍ଟିକ ବାଲି, ମୋର୍ ଆଇବ୍ରୋ ବାଲି ଗୋ, ଛାତି ଫାଟି ଯାଉ। ଦୁତି ଗୋ, କାଲି ମୁଇଁ ଯମୁନା କୂଲକେ ଯାଇଥିଲି ଗୋ ଧନ। ଆର୍ ଯେତେବେଲେ ମୋର୍ ମାଇକେ ଦେଖିଦେଲି, ସୁନା ଗୁନା ମାନେ ପିନ୍ଧିଥିଲେ, ଗୋଲ ଚେହେରା ଧରିଥିଲେ। ନାଇଁ ପିନ୍ଧବେ କା ବୁଆ? ଆର୍ ଖାକେ ଜୁରା ଘରିଆ ପାଏନ୍ ଧରିଛନ୍। ଆର୍ ଟିକେ ଟିକେ ଭିଜିଛନ୍। ଭିଜିଛନ୍। ଆର୍ କେନ୍ତା ଚାଲି ଯାଉଥିଲେ ଜାନିଛ? ସୁକା ହେଇଥିଲା ନାଇଁ? ହଏ, କେନ୍ତା ଚାଲି ଯାଉଥିଲେ ଜାନିଛ ଗୋ? ହଁ? ସେ ରାଜହଂସ ମାନେ ଯେନ୍ତା ଚାଲସନ୍। ମୋର୍ ମାଇ ରାଜହଂସ ମାନେ ଯେନ୍ତା। ନାଇଁ ଦେଖି। ଇଆଡ଼େ ଶୁନି ପାରୁଛୁ ତ ଗୋ? ଇଆଡ଼େ ଆ, ଇଆଡ଼େ ଆ। ମୋର୍ ମାଇ ହେନ୍ତା ଚାଲି ଯାଉଥିବାର ଦେଖିଲି। ଆଗୋ ଆମେ ଯଦି ହଁସ ହୁସା ନି ଦେଖିଥିଲେ ପିଲାର କହି ନି ଜାନତା ବି। ମତେ ଯେତେବେଲେ ଦେଖିଦେଲେ ଗୋ, ମତେ ଯେତେବେଲେ ଦେଖିଦେଲେ ଗୋ ଧନ, ମତେ ସିଧା ଏନ୍ତା ଏନ୍ତା କରିଦେଲେ ଗୋ। ହଏ ଗୋ, ମତେ ତାର ମାଇ ପରେ ରାଜହଂସ ଏନ୍ତା ଚାଲସି। ଚାଲସି। ମୁଇଁ ରାଜହଂସ ନାଇଁ ଦେଖବାର୍। ହଁସ କେତେ ପ୍ରକାର ହଁସ ଅଛି ଜାନସୁ? ହଂସ ଦୁଇ ପ୍ରକାର ଅଛି। ଦୁଇଟା ହଁସ ଅଛି। ଗୁଟେ କୁଦି ହଁସ ବଲସନ୍। ହଏ, ହଏ। ଆର୍ ଗୁଟେ ରାଜହଂସ। ରାଜହଂସ। ରାଜହଂସ ଯଦି ଗାଡ଼ି ମଟର ଦେଖି ତାର ଭିରଲି ଯାଇଛେ, କେନ୍ତା କରବା? ଲଚକି ଯାଇଛେ ବେଲେ କେନ୍ତା ଅଛି? ଏତେ ଟାଙ୍ଗ ମୁଡ଼ି ଉଠାବା। ରାଜହଂସ। ରାଜହଂସ। ହଏ। ଆର୍ ଗୁଟେ କୁଦି ହଁସ ଅଛି। ହେଟା କେନ୍ତା କରସି? ଏ ଦେଖ। ଇ ପଛ୍ କେ ଠେପସୁ ଆର୍ କେଟା କେ ଅଣ୍ଟା କେନ୍ତି ହଲା ସୁଗ? ଏ କୁଦି ହଁସ ବି ପିଟପାଟ ପିଟପାଟ ଚାଲସି ଆର୍ ଠେବଲା ବୋଲେ ଏନ୍ତା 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 ତାର ହଲା। ଆର୍ ତାର ମାଇ ପରେ। ହଏ। ତୋର ମାଇ କେ କାଣା ମଶାନ ଧରିଛେ? କି କୁହୁରା ବେମାର ହେଇଛେ? ହଏ, ଦେଖ ତ, କେତେ ଗହକି କରସି ଗୋ, ତାର ମାଇ ଲାଗି ଦେଖ। ଦୁତି ଗୋ, ଆଗୋ କଲ୍ କଲେ ବିଜି ବତାଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ। ଦୁତି ଗୋ, କଲ୍ କଲେ ବିଜି ବତଉଛେ ଗୋ ଧନ, ଆର୍ ରିଙ୍ଗ ହେଲେ କାଟି ଦଉଛେ। ତାର ମାଇ ଅଲଗା କେନ୍ ବାଟେ ସେଟିଂ ହେଇଥିବା। ହଁ, ଠିକ୍ କଥା ତୁଇ କହୁଛୁ। ତୋର ତ ଫୋନ୍ ନି ଉଠାବାର୍। ନି ଉଠାବାର୍। ତୋର ସଙ୍ଗେ କଥାବାର୍ତ୍ତା ନାଇଁ ହେବାର୍। ହଏ। କେନ୍ ନ ବେଲେ ସେଟିଂ ଚାଲିଛେ। ସେଟିଂ ହେଲା ନା ବେଲେ ଆର୍ ଫୋନ୍ ଫୁନା ବି ରିସିଭ୍ ନାଇଁ କରେ। ଇ ତ ଦିନେ ଯାଇଥିଲା। ହଏ। ଦୁତି ଗୋ। ହଏ ଗୋ, ଦ୍ୱାପର ଯୁଗ କେ ମୋବାଇଲ ଥିଲା ଯେ କଲ୍ କଲେ ବିଜି ବତାବାର୍, ରିଙ୍ଗ ହେଲେ କାଟି ଦେବା। ଓ, ଇଟା ଦ୍ୱାପର। ତୋର ଫୋନ୍ ତ ନାଇଁ ଲାଗୁଛେ। ବୋଲେ ତାର ଭାବା ଅର୍ଥ ବୁଝଲେ ଯାକ ଧନ। ଆଚ୍ଛା। କଲ୍ କଲେ ବିଜି ବତଉଛେ ହେଲା, ମୋର୍ ମାଇ ଘରକେ ମୁଇଁ ଯେତେ ଚିଠି ପଠଉଛେ ଗୋ ଧନ, ତାର ଉତ୍ତର ନାଇଁ ଆଉଛେ। ରିପ୍ଲାଏ। ଇଟାକେ ମୁଇଁ କଲ୍ କଲେ ବିଜି ବତାସି ବୋଲସି। ଆର୍ ରିଙ୍ଗ ହେଲେ କାଟି ଦଉଛନ୍ ବୋଲେ କାଣା ବୁଝଛ? ମତେ ବି ମୋର୍ ମାଇ ଭଲ୍ ପାସନ୍ ଗୋ, ହେଲେ ଇ ପଡ଼ା ଲୋକକେ, ହେ ପଡ଼ା ଲୋକକେ ଦେଖିକରି ଭିତରେ ଭିତରେ ଉପରେ। ତୋର ମାଇକେ ଏତେ ଭଲ ପାଉଛୁ ଯେ ମନ୍ ନୁ ବି ସୁନ୍ଦରୀ ଦିଶସି। କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼ ପାଣି। ପଇଡ଼ ପାଣି। ଘୋଡ଼ା ମୁତ ପରେ ପଇଡ଼ ସାଙ୍ଗେ ସମାନ ହେବେ ବୋଲି। ହଏ ଗୋ, ପଇଡ଼ ପାଣି 50 ଟଙ୍କାଟେ ଦେଲେ ଗୁଟେ ପଇଡ଼ ପାଣି ମିଲସି। ଇହାଦେ 50 ଚାଲିଛେ ନା ପଇସା? 40 ହେଇଛେ। 40 ଚାଲିଛେ। ଆର୍ ତତେ ମୁଇଁ 2000 ଟଙ୍କା ଦେମି ଯା, ମତେ ଘୋଡ଼ା ମୁତ ଟିକେ ଆନିଦେବୁ ଯା। କେନ୍ ଗାଁ ତି ଯୁଗବର ଆନବୁ ଯେ, ଯା ଆନବୁ ଯା। ମତେ ଘୋଡ଼ା ମୁତ, କାଇ ପଇଡ଼ ପାଣି, ଦେଖ ରେ ପଇଡ଼ ପାଣି। ଦୂତୀ ଗୋ। ଓ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ସୀମା ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, ଏ କହ କାହା ପାଛେ ବୋଲୁଛ ମତି, ତା ପାଛକୁ ଯିବି ମୁହିଁ। ସୀମା କହିବି ବଚନ ମୋହିବି ତା ମନ, କଲା କାହ୍ନୁ ବାପ ଧନ, ଆଣି ତୁମକୁ ଦେବି ଭେଟାଇ ଗୋ। ଦୂତୀ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତା। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି ସଜନୀ ମୋର ଦୂତିକା ଗୋ। ଭେଟାଇ ଦିଅ ଯାଇ ଗୋ ସଜନୀ। ଆକାଶ ପୁଟେଲ, ସେମାନେ ଦୂତୀ କୃଷ୍ଣ କାଳରେ କେତେ ଗୁଡ଼ିଏ ଭାର ମତେ ପ୍ରଦାନ କରିଛନ୍। ହରି ବୋଲ। ତାଙ୍କର ଅଙ୍ଗର 64 ବ୍ୟାଧି ରୋଗ ଖଣ୍ଡନ ହଉ ବୋଲନ୍ତି ଏକବାର। ହରି ବୋଲ। ସେହି ଗଣେଶ୍ୱର ଗଜାନନ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରନ୍ତୁ ବୋଲନ୍ତି ଏକବାର। ହରି ବୋଲ। ପ୍ରେମ ସେ ଏକବାର। ହରି ବୋଲ। ଦୂତୀ ଗୋ, ସେ ମୋର୍ ରାଧା ମାଇକେ ଆନି ଦେବା ଲାଗି ଗୋ ଧନ, ମୁଇଁ ତମକେ ଡାକିଛେଁ। ଶୁନ୍, ଶୁନ୍, ଠନିଆ, ଚାନିଆ। ହଏ ଗୋ, ଇଟା ତୁଇ କଥା ବୋଲି ମତେ କଥା କହୁଛୁ ବୁଆ। ହଏ ଗୋ, ସଖୀ ମାନକେ ଏନ୍ତା କଥା ନି କହେଲେ କାହାକେ କହେମି? ହଏ ଗୋ, ହେ ରାଧାକେ ତ ମୁଇଁ ମକର ବୋଲସି। ମାଙ୍କର ବୋଲସୁ? ମକର ବୋଲସି। ଆରେ ହେ ରାଧାକେ ମୁଇଁ ସମକଟା ବୋଲସି। ଆରେ ହେ ରାଧାକେ ମୁଇଁ ଗଜାମୁଗ ବୋଲସି। ଗଜାମୁଗ ବୋଲସି। ହଏ ଗୋ, ତାର କଥା ମୁଇଁ କେନ୍ତା କହେମି କହ ତ? ସାଙ୍ଗ ମକରକେ ଏନ୍ତା କଥାବାର୍ତ୍ତା ମାନେ କହେସନ୍? ସାଙ୍ଗ ମକରକେ ଏନ୍ତା କଥାବାର୍ତ୍ତା ମାନେ କହେସନ୍? କହେସନ୍। କହେସନ୍ ଗୋ। ଯେ ଯଦି ସାଙ୍ଗ ମକରକେ ଏନ୍ତା କଥା କହେଲେ ବେଲେ, ଓଟ ରୁଟ କିନା ଯାଏସି। ଏ ମା, କଥାରେ ଅଛେ ପୁତା। ସାଙ୍ଗ ମକରକେ ଯଦି ଏନ୍ତି କଥା କହେବ ବୋଲେ ରିସା ନି ଯ, ଟେନସନ୍ ନି ଯ। ଇ ରାଧାର ପାସ୍କେ ବୋଲେ ନାଇଁ ଯାଏ ଗୋ ବାବୁ। ଯ ଧନ, ଯ। ହଏ ଗୋ, ମୋର୍ କୃଷ୍ଣ ତ କେବେ ଏନ୍ତା କଥାବାର୍ତ୍ତା ନାଇଁ କହନ୍। କେନ୍ତା କଥା କହେସି? ବାବୁକେ ଗୁଟେ କଥା ପଚରାମି। କ୍ୟା କଥା ଗୋ? ମୋର୍ କୃଷ୍ଣ ରାଧା ରାଧା ହେଇଯାଉଛେ ବୋଲେ ଗୁଟେ କଥା ପଚରାମା ବାବୁ। କ୍ୟା କଥା ପଚରାମା? ହଏ ଗୋ, ଯାହାର ମନ ଯେନେ ରସେ ତାହାକେ ମଲି ଫୁଲ ଫୁଲ ବାସେ। ବାସେ। ମନ ଜାନସି ମନର କଥା ଆର୍ ଜାନବା କିଏ? ଶରୀର ଭିତରେ ସଲ ସମଲେ ଗୋ ଧନ ସାରି ଦେବା। ସାରି ଦେବା କିଏ? ବାବୁକେ ଗୁଟେ କଥା କହେମା। ଏ ମା, କ୍ୟା କଥା କହବ ଗୋ? ଆଗୋ ଇ କାହିଁ ରାମ, କାହିଁ ରାମ, ଇ ରାମ ପରି ରାଜା ନାହିଁ। ଇ କାହିଁ ସୀତା, କାହିଁ ସୀତା, ସୀତା ପରି ସତୀ ନାହିଁ। ଲକ୍ଷ୍ମଣ ପର ଏ ଭାଇ ଜଗତ ମିଳିବେ ନାହିଁ। ହନୁମାନ ପରି ଭକ୍ତ କୋଟିଏରେ ଗୋଟେ ସେଇ। ବାବୁ ଗୋ। ହଁ। କାହିଁ ରାମ, କାହିଁ ରାମ। ରାମ। ରାମ ପରି ରାଜା ନାହିଁ। ରାଜା ନାହିଁ। କାହିଁ ସୀତା, କାହିଁ ସୀତା, ସୀତା ପରି ସତୀ ନାହିଁ। ନାହିଁ। ଯେ ଗୁଟେ କଥା ବାବୁକେ ପଚରାମି। କ୍ୟା କଥା ଗୋ? କେନ୍ ଦିନର କଥା, କେନ୍ ସମୟର କଥା? ସମୟର କଥା। ଲକ୍ଷ୍ମଣ ପଥର ହେଇଥିଲେ? କାହା ଅଭିଶାପରେ ଲକ୍ଷ୍ମଣ ବୀର ପଥର ହେଇଥିଲେ? ଆର୍ ଗୁଟେ ଦିନର କଥା। ଆର୍ ଗୁଟେ ଦିନର କଥା। କେନ୍ ସମୟର କଥା ଯେ ସୀତା ମୁର୍ଗୁଣୀ ହେଇଥିଲେ? ହେଇଥିଲେ। କେନ୍ କାରଣ ଲାଗି ସୀତା ମୁର୍ଗୁଣୀ ହେଇଥିଲେ? ଆର୍ ଗୁଟେ କଥା। କ୍ୟା କଥା? ଆର୍ କେନ୍ ସମୟ ରାମକେ ଅସୁର ଗିଲିଥିଲା? କାହାର ଅଭିଶାପ କାରଣରୁ ରାମ ଭଗବାନକେ ଅସୁର ଗିଲିଥିଲା? ତମେ ଯଦି ସ୍ୱୟଂ ନାରାୟଣ, ଇ କଥା ଯଦି ତମେ କହିଦେବ ବୋଇଲେ, ଆମର ଆମର କୃଷ୍ଣ ବୋଲମା, ଘରକେ ନେମା, ଗରମ ଗରମ ଚା ବନେଇ କରି ଦେମା। ଏ ମା, ଚା ଥି କାଣା କାଣା ଦେମା? ସାନ, ହଲଦୀ, ମିର୍ଚା, ଜିରା, ମସଲା, ନୁନ୍, ତେଲ୍ କରମି, ତେଲେ ପରଜି ଦେମି, ଧନିଆ ପତି ଉପରେ ଡାଲମି, ଗୁଟେ ଢୋକ୍ ଦେମି, ଯେନ୍ତା ସୁରୁତ୍ ଲାଗ୍ବା। ହେଟା ମାନେ ତୋର ବେଡ଼ି ଲୋକ୍ କିଚେନ୍ ଥି ଡାକସନ୍। ଶୁଆ କିଚେନ୍ ଥି ଖାନା ବନାସନ୍। ଏ ବୁଆ, ଇ କିଚେନ୍ ଅଲଗ୍ ଆର୍ ଚିକେନ୍ ଅଲଗ୍ କି? ଚିକେନ୍ ଅଲଗ୍ ଆର୍ କିଚେନ୍ ଅଲଗ୍, କିଚେନ୍ ଥି ସବ୍ ସୁବିଧା ଥିସି, ଜାନଲୁ? ଆରେ ଇ କିଚେନ୍ ଅଲଗ୍ ଆର୍ ଚିକେନ୍ ଅଲଗ୍। ଭଲେ କହିଦେଲୁ ଗୋ ମା, ଆମର କଟା ବାନ୍ଧି ମାଂସ ବାଲା ଲୋକ ଯାଇକରି ବଏଲର ଚିକେନ୍ ଗୋଟେ କେଜି ଦିଅ ବୋଲେ। ସଖା। ଭୋକଟା ମତେ ସୀତା ମତେ। ଓ ସଖା। ଓ। ଆମର୍ ଦୂତୀ ଆମର୍ କଥା ମାନବେ ବୋଲି ଟିକେ ଡାକନୁ ଯେ, କେଡ଼େ ବଡ଼ ପ୍ରଶ୍ନଟେ ଲଦି ଦେଲେ। ମୁଇଁ ବାବୁକେ ଚିହ୍ନି ନାଇଁ ପାରବାର୍, ବୋଲେ ଚିହ୍ନିଥିବା। ବୋଲେ ମତେ ଚିହ୍ନି ନି ପାରୁଛ? ନାଇଁ ପାରୁଛ। ହଏ ଗୋ ଆଇ, ଆଇ, ମୁଇଁ କେନ୍ତା ଦିଶୁଛେଁ? ଭଗବାନ ବୋଲତେ ଯାଏ ଯେ ଭଲ୍ ଦିଶୁଛ। ସଖା, କହେମି କେଁ ବଲସି? କହିଦିଅ। ଆଗ ବଳବନ୍ତ ଠାରେ ବଳବନ୍ତ ସିନା, ପ୍ରକାଶ ହି ଯୁଦ୍ଧ କର୍ମ। ଆଗ ବଳହୀନ ଠାରେ ବଳ ଦେଖାଇବା ନୁହଇ କ୍ଷତ୍ରିଙ୍କ ଧର୍ମ। ଯୋଦ୍ଧାକୁ ଯୋଦ୍ଧା ଯେନେ ପଡ଼ି, ତା ଯୋଦ୍ଧା ପଣ ଯାଏ ଛାଡ଼ି। ଗୁଟେ ଗାଏକେ ଯଦି ଷଣ୍ଢ ବଲଦ ନେ ମାର୍ ଲଗାବ, କେତେବେଲ ତକ୍ ତାକତ କରବା? କେତେବେଲ ତକ୍ ଏକ ଗାଏ ଷଣ୍ଢ ବଲଦ ନେ ମାର୍ ଲାଗବା ସଖା? ଆଗ ଇ ଉଲୁକା ପେଚାର ଗତମ ଦେଗର ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଟା ଭୋଜନ। ଏ ବାନ୍ଧୁଛେ ରେ ଦିନ ବେଲିଆ କାଁ ସୁର ପାଇବା? ଏ ବାନ୍ଧୁଛେ ରେ ଦେଖସୁ ତ କେନ୍ତି ରହେସି ନ? ପୋଲ ଭିତରେ ଥିସି। ପୋଲ ଭିତରେ ରହେସି। ଦିନ ବେଲିଆ ଯେ ପୋଲ ଭିତରେ ଥିବା, ରାତ ଥିଲେ ବାହାର ବାହାର କୁଦୁକୁଡ଼ୁକୁ, କୁଦୁକୁଡ଼ୁକୁ। 3 ବାଜଲାନ। ଯଦି 4 ବଜା ରାତି ଯଦି କୁଆ କାଁ କାଁ କରି ପେନ୍ ଗାଧି ଗଲେ ବି ହେ କୁଇଲି ନାଇଁ ବନେ, ହେ ରୋଡ ତରାର ଗୁଁ ଏକା ଖାଇବା। ଖାଇବା। ସଖା, ଆଗ ଡୁଆ କି ଜାଣିବ ତୁନର ସୁଆଦ, ଚଟୁ ବାଢ଼ୁ ଅଛି ଭାତ। ଆଗ ହେ ଖପର ଘରରେ ବିଲେଇ ଯାଉଛେ ଗୋ, ମୂଷା ମାରୁଅଛେ ଲାତ। ଇ ମା ମାନେ 365 ଦିନ ତୁନ୍ ରାନ୍ଧଲେ ହେଲେ, ହେ ଡୁଆ କେତେ ନୁନ୍ ଲାଗିଛେ ଜାନବା ସଖା? ନାଇଁ ଜାନେ, ନାଇଁ ଜାନେ। ଚଟୁତି ସୁନନା ବାଢ଼ସନ ଭାତ, ଖପର ଘରେ ପରେ ବିଲେଇ ଗଲା ମୂଷା ପରେ ମାରବା ଲାତ। ମୂଷାକେ ଖପ କରି ଦି ଫାଲ ଚିରି ଦେଇକରି ଖାଇଦେବା। ଏ ମୀନ ବି ଡରସି, ଦେଖ, ମୀନ ବି ଡରସି ଗୋ। କେନ୍ତା? ଆର ମୂଷାର ମୁଡ଼ିକେ ଆଗ ଛିଡ଼େଇ ଦେସି, ତାପରେ ଯେ ଖାଏସି। ଖାଏସି ତ ଯେନ୍ତା କରିବି, ନାଇଁ କେଁ? ଡରି ଡରି କରି ଖାଏସି ବଲ୍। ମତେ ଦେଖ ଗୋ, କେନ୍ତା କଥା ମାନେ କହୁଛେ। କହୁଛେ ଯେ। ଇ ତତେ କରିଦେମି କୁଟୁକୁଟା, ଏ ତତେ କରିଦେମି ଧୁରୁକୁଟା ଗୋ କୁହା, ପାତଲ ଘଣ୍ଟା, ପାତଲ ଘଣ୍ଟା, ପାତଲ ଘଣ୍ଟା, ପାତଲ ଘଣ୍ଟା। ବଜାରର ପାତଲ କୁହା, ପାତଲ ଘଣ୍ଟା ଦେଖିଛୁ? ଯଦି ଗୁଟେ ପେଟି ନେବୁ ବେଲେ 15 କିଲୋ ବିକଲେ 5 କିଲୋ ବଚି ଯାଏସି। ଯଦି 20 କିଲୋ ନେଇଛୁ ବୋଇଲେ ବି 15 କେଜି ବିକଲୁ ବୋଇଲେ 5 କିଲୋ ବଚି ଯିବା। ଏନ୍ତା ଖରାତି ଯଦି ରଖିଦେଲୁ ବୋଲେ ଉପରେ ତାର ସେ ଧୋ ଦିଶି ଯିବା। ଦିଶି ଯିବା। ପାୱାର କମି ଯିବା ଯେ। ଯଦି ନାଇଁ ବିକଲୁ ବୋଲେ ନେଲୁ ନାଲି ତି ଫିକି ଦେଲୁ। ଫିକି ଦେଲୁ। ଇ କୁହା ପାତଲ ଘଣ୍ଟା ମତେ ବୋଲଛେ ଯେ, ଡୁଆ କି ଜାନିବାକୁ ନା? ଶୁଣ ଗୋ ପାଟନାଗଡ଼ର ମା ମାନେ, ତ ବଜାର ଗଲେ ଟମାଟର ଆନବନି, ମତେ ନିକରି ରାନ୍ଧିକରି ଖାଇବ। ଆ ତତେ କରିଦେମି କୁଟ କୁଟି, ଆ ତତେ କରିଦେମି କୁଟ କୁଟି, ଆ ତତେ କରିଦେମି କୁଟ କୁଟି ଗୋ ଦୂତୀ, ତୁଇ ତ ହେ ଘରର, ହେ ଘରର, ହେ ଘରର କାଲି ମାଇ ଛେଲପେଠି, ତୁଇ ତ କାଲି ମାଇ ଛେଲପେଠି। ଆଗୋ ଛେଲ୍ ଖାଇସି ଡାଲ୍ ପତରା, ବୁଲୁଥିସି ବାର୍ ତରା ତରା ଗୋ, ବୁଲୁଥିସି ବାର୍ ତରା ତରା। ଛେଲର୍ ଖାନା କାଣା ସଖା? କାଣା? ଡାଲ ପତରା ମାନେ ଖାଇବା, ଖାଇବା। ଆର୍ ବୁଲୁଥିସି ଘର ତରା ତରା, ବାହେର ତରା ତରା। ଆମର ଭେଜା ବାରିକେ ତ ସବୁଦିନ ସେମିତି ରାଣ କରିଦେଉଛି। ଯଦି କେନ୍ ଛୁଆ ଗୁଟେ ଜନ୍ମ ହେଇଗଲା, ତାର ଜନ୍ମଦିନ ମନାଲେ, ତତେ ବଦେ ଦିନେ କରବେ ପାର୍ଟି, ତତେ ବଦେ ଦିନେ କରବେ ପାର୍ଟି ଗୋ ଦୂତୀ। ତୁଇ ତ ହେ ଘର କାଲି ମାଇ ଛେଲ ପେଠି। ଛେଲପେଟି ବନଉଛେ। ଯଦି ମା'ଙ୍କର ମନ୍ଦିରେ ବଲି ଯଦି ଲାଗିଛେ, ଗୁଟେ ଚୋର୍ ଥି ମୁଢ଼ି ଛିଡ଼ବା, ଆର୍ ସେନେ ଗରମ ପାନି ଦେଇଦେଲେ କାଁ ବଲବେ ସଖା? ଧରିକରି ପୁତକି ଦେତି, ଧରିକରି ପୁତକି ଦେତି, ଧରିକରି ଘିଚି ଦେତି ବୋଲି। ଏନ୍ତା କରି ଯଦି ଚାଣକ୍ୟ କହେଲେ ଗୋ ଧନ, 7 ରାତି 7 ଦିନ ହେଲେ ନି ସରେ ସଖା। ନାଇଁ ସରେ। ବୋଲେ ଏଇ କଥା କହିଦେଲେ ମୋର୍ ମାଇକେ ଆନିଦେବ ତ? ଆନିଦେବୁ କାଁ ଗୋ? ମୋର୍ ସେ ଚିଅଁଟା ଟିକେ ବି ଆନବୁ ନା। ଇ କଥା କହିଦେଲେ ମୋର୍ ମାଇକେ ଆନିଦେବ? ହଁ। ସତେ ବୋଲ। ମୋର୍ ମନକେ ଗଲେ ତ ନା ଗୋ। ଆଗୋ ଏକ ଦିନ କରେ ପିତା ଶ୍ରାଦ୍ଧ ପାଇଁ ରାମ ଆଜ୍ଞା ଦେଲେ ଜାନ। ଲକ୍ଷ୍ମଣଙ୍କୁ ଡାକି ଆଜ୍ଞା ଦେଲେ ରାମ ଗଣ୍ଡାଏ ଅଧିଆଣ। ଧନୁ ଶର ଧରି ଲକ୍ଷ୍ମଣ ଗୋ ଦୂତୀ ଚଲିଲେ ଘୋର ମଧ୍ୟର। ପାର୍ବତୀଙ୍କର ଗଣ୍ଡା ବନେ ଚରୁଥିଲା ବଧିଲେ ବଡ଼ ବୀର। ଶୁଣ ହେ ସନ୍ଥ ଜନା, ଶୁଣ ହେ ସନ୍ଥ। ଆଜ୍ଞା ଯାହା ପୁରାଣେ ପ୍ରମାଣ, ଶୁଣ ହେ ସାଧୁ ଜନ। ତ ରାମଚନ୍ଦ୍ର ପିତୃ ସତ୍ୟ ପାଳି 14 ବର୍ଷ ବନବାସ ଗଲେ। ଗଲେ। ତ ଯେତେବେଲେ ରାବଣକେ ମାରିକରି ସୀତାକେ ଉଦ୍ଧାର କରି କରି ଘରକେ ଆସଲେ, ହଁ। ଭଗବାନ ଯେତେବେଲେ ବନବାସରେ ଥିଲେ, ଇଆଡ଼େ ଦଶରଥ ରାଜାଙ୍କର ମୃତ୍ୟୁ ହେଇଥିଲା। ହେଇଥିଲା। ତ ସେଇ ତାଙ୍କ ପିତାଙ୍କ ଶ୍ରାଦ୍ଧ ପାଇଁ, ମାନେ କ୍ରିୟାକର୍ମ ଦଶା ପାଇଁ, ହଁ। ଗୁଟେ ଗଣ୍ଡା ଥିଲା। ଥିଲା। ଗଣ୍ଡା ଲାଗବାର ଥିଲା ସଖା। ଲାଗବାର ଥିଲା। ତ ଲକ୍ଷ୍ମଣକେ ଆଦେଶ ଦେଲେ ରାମଚନ୍ଦ୍ର କି ହେ ଲକ୍ଷ୍ମଣ, ଯାଇକରି ଗୁଟେ ଗଣ୍ଡା ବଧି କରି ଆଣ ବୋଇଲେ। ଆଣ ବୋଇଲେ। ତ ଯେନ୍ ଗଣ୍ଡାକେ ପାର୍ବତୀ ପୁଷିଥିଲେ, ହଁ। ସେ ଗଣ୍ଡାକରେ ଅଜାଣତରେ ଯାଇକରି ଲକ୍ଷ୍ମଣ ମାରିଦେଲେ। ମାରିଦେଲେ। ପାର୍ବତୀ ସାଙ୍ଗେ ସାଙ୍ଗେ ଯୋଗ ବଳରେ ଜାନି ପାରିଲେ। ଜାନି ପାରିଲେ। ଆଉ ଲକ୍ଷ୍ମଣଙ୍କର ସାମ୍ନାକେ ଆସିକି କାଁ ବୋଲୁଛନ୍? କାଁ ବୋଇଲେ? ଶାପେ ଦେଉଅଛି ମୁହିଁ ହୁଅରେ ପଥର, ଶାପେ ଦେଉଅଛି ମୁହିଁ ହୁଅରେ ପଥର। କ୍ଷଣେ କ୍ଷଣେ ଲକ୍ଷ୍ମଣ ଯେ ପଥର ହୋଇଲେ। କ୍ରୋଧ ଭରେ ପାର୍ବତୀ ଯେ ଶ୍ରାପ ଦେଲେ। ସାଙ୍ଗେ ସାଙ୍ଗ ପାର୍ବତୀ ଲକ୍ଷ୍ମଣ ପାଖକେ ଗଲେ। ହେ ଲକ୍ଷ୍ମଣ, ଲକ୍ଷ୍ମଣ। ତୁଇ ଯିଏ ହେଇଥା ନା କାହିଁକି, ମୋର୍ ଗଣ୍ଡାକେ ମାରିଦେଲୁ। ସତ୍ କଥା। ସତ୍ କଥା। କଲି ଯୁଗେ କେନ୍ କୁକୁରା ପଟେ ଗଞ୍ଜା ପଟେ ଖାଇଦେଲେ ଜୀବନ ନି ସହୁଛେ ସଖା। ଏ ବା, ତୋର୍ ମା ବା କଲିଜାକେ ଖା ରେ ବାପ ଧରା। ମୋର୍ କୁକୁରାକେ ନି ଖା ବୋଲୁଛ। ହେନ୍ତା ବୋଲୁଛନ୍ ସଖା। ତ ପାର୍ବତୀର ପୁସଲା ଗଣ୍ଡାକେ ଲକ୍ଷ୍ମଣ ମାରିଦେଲେ, ତାଙ୍କର ଜୀବନ ସହେବା? କେନ୍ତା କରି ସହେବା? ପାର୍ବତୀ ସାପ୍ୟ ଦେଇଦେଲେ, ସାଙ୍ଗେ ସାଙ୍ଗେ ଲକ୍ଷ୍ମଣକେ ସାପ୍ୟ ଦେଲେ କି ତୁଇ ଗୁଟେ ପଥର ହେଇଯା ବୋଇଲେ। ପଥର। ଆଚ୍ଛା। ସେଠାରୁ 3 ଦିନ ବିତିଗଲା। ତାପରେ ଚିନ୍ତା ପଶିଗଲା। କେନ୍ତା ହେଲା? ତାପରେ କାଣା କଲେ? କାଣା କଲେ? ପ୍ରଭୁ ରାମଚନ୍ଦ୍ର ଗଲେ। ରାମଚନ୍ଦ୍ର ଖୁଜି ଖୁଜି ଯାଉଛନ୍। ଆଚ୍ଛା। ହଁ, ହଁ, ହଁ। ସଖା, ତ କଳାର ସମ୍ମାନ ରଖି କେତୋଟି ଭାର ମଧ୍ୟ ପ୍ରଦାନ କରିଛନ୍। ତାଙ୍କ ଚଳାପଥରେ ପୁଷ୍ପବୃଷ୍ଟି ହଉ ଏକବାର। ହରି ବୋଲ। ତ ବାପା ପ୍ରଥମ ପ୍ରଶ୍ନରେ କରିଛନ୍। କେଁ ପ୍ରଶ୍ନ ବାବୁ? କାଁ ପ୍ରଶ୍ନ ସଖା? ହେ, ହେ। ତ ରାମଚନ୍ଦ୍ରଙ୍କର ଯେହେତୁ ଚରିତ୍ର କହୁଛ, କହୁଛ। ପ୍ରଥମରେ ରାମଚନ୍ଦ୍ର କାହାକୁ ବିବାହ ହେଇଥିଲେ? ହେଇଥିଲେ। ଟିକେ ସଜନୀ ଗୋ। ବୋଇଲେ ସଖା, 110, ପୁଣି ଗୁଟେ ପାଟଣାଗଡ଼ର ୟଙ୍ଗ ହିରୋ। ବଲାଙ୍ଗୀରିଆ ମାନେ କେ ତ ସେମାନେ ମଧ୍ୟ ସମ୍ବଲପୁରୀ ଫରମାଇଶ କରିଛନ୍। ହଏ, ହଏ। ଆମର ଲାଗି ସମିଆ ଦେବ ଟିକେ। ଟିକେ। ତ ସଖା, ଇଆଡ଼େ ଶାସ୍ତ୍ର କହେସି କି ସମ୍ବଲପୁରୀ କହେସି? ଯେ, ଇ ଶାସ୍ତ୍ର ସରିଯ ତାର ବୁଆ। ହଁ। ତ ସଖା, ଟିକେ ଅପେକ୍ଷା କର, ହେଲା? ଟିକେ ଅପେକ୍ଷା କର। ହଁ, ଟିକେ, ଟିକେ ଲାଗେ। ହଁ, ହଁ। ତ ସଖା, ବାପାଙ୍କର ପ୍ରଶ୍ନର ଉତ୍ତର କହେସି। କହ। ତ ରାମଚନ୍ଦ୍ର ସୀତାଙ୍କୁ ବିବାହ ନି ହେବା ପୂର୍ବରୁ କାହାକୁ ବିବାହ ହେଇଥିଲେ? ରାବଣକୁ ବିବାହ ହେଇଥିଲେ। ରାବଣକୁ ବିବାହ ହେଇଥିଲେ। ହଁ ସଖା। ପୁରୁଷ ପିଲାକେ, ପୁରୁଷ ପିଲା। ପୁରୁଷ ପିଲାକେ ବିବାହ ହେଇଥିଲେ ରାମଚନ୍ଦ୍ର। ରାମଚନ୍ଦ୍ର ରାବଣକେ ବିବାହ ହେଇଥିଲେ। ଆର୍ ତାର୍ ସାଙ୍ଗେ କୁସମ୍ପର୍କ ମଧ୍ୟ ରଖିଥିଲେ। ରଖିଥିଲେ। କୁସମ୍ପର୍କ ରଖିଥିଲେ। ଆର୍ ଦୁଇଟା ଛୁଆ ମଧ୍ୟ ଜନ୍ମ ହେଇଛନ୍। ରାବଣର ଗର୍ଭରୁ ଦୁଇଟା ଛୁଆ ବି ଜନ୍ମ ହେଇଛନ୍। ହେଇଛନ୍। ସଖା, ସେ ଛୁଆମାନଙ୍କର ନାଁ ଗୋଟେ କାଣା? କାଣା? ଗୁଟେ ହେଲା କାକ ରୂପରେ ଜନ୍ମ ହେଲା, ଆର୍ ଗୁଟେ କୁମାଟେନ ଜନ୍ମ ହେଲା। ଇ ମନୁଷ ପିଲା ବି ପିଲା ଛୁଆ କରୁଛନ୍। ହଏ ଗୋ, ଗୁଟେ ଯୁଗର କଥା କହୁଛେ ଗୋ, ସତ୍ୟ ଯୁଗେ ପୁରୁଷ ପିଲାମାନେ ପାଇଛନ୍ ଛୁଆ, ତ୍ରେତୟାରେ ପୁରୁଷ ପିଲାମାନେ ପାଇଛନ୍ ଛୁଆ, ଛୁଆ। ଦ୍ୱାପରେ ପୁରୁଷ ପିଲାମାନେ ପାଇଛନ୍ ଛୁଆ। ଛୁଆ। ପୁଣି କଲି ଯୁଗେ ବି ଏନ୍ତା ଯେନ୍ ଦିନେ ହେବା, ସେ ଦିନେ ସାରା ସୃଷ୍ଟି ଭାସବା। ଖରାପ ଲୋକ ଭାବୁନ ନି, ହେଇଗଲା ବୁଆ। ଜଲଦି ବୁଢ଼ା ହେଇଯାଇତି ତା। ଓହୋ। ତ ବାପା ପୁଣି ଥରେ ମୋର୍ ନାଁ ପଚରୁଛନ୍। ମୋର୍ ନାଁ ହେଲା ଉତ୍କଣ୍ଠ ମହାନନ୍ଦ। ମୋର୍ ଗାଁ ହେଲା ବଡ଼ସାଇମରା। ବଡ଼ସାଇମରା। ତ ସଖା, ତ ପ୍ରଥମରେ ଯେତେବେଲେ ପ୍ରଭୁ ରାମଚନ୍ଦ୍ର କୌଶଲ୍ୟାଙ୍କ କୋଳରେ ମାନେ ଭୋଜନ କରୁଛନ୍, କରୁଛନ୍। ଦୁଧ ଅନ୍ନ। ତ ସେତେବେଲେ କାଣା କଲେ, ରାବଣ ଉଡ଼ିକରି ଯାଉଥିଲେ। କାଁ କଲେ? ପୁଷ୍ପକ ବିମାନରେ। ପୁଷ୍ପକ ବିମାନରେ। ତ ରାବଣ ଦେଖିଲେ ଯେ ରାମଚନ୍ଦ୍ର ତ ମତେ ମାରବେ। ମାରବେ। ତାଙ୍କର ଅଇଁଠା ଟିକେ ଯଦି ମୁଇଁ ଖାଇଦେଲି, ଏନ୍ତା ଏନ୍ତା ରାମ ଯେତେଟା ହେଲେ ବି ମତେ ନାଇଁ ମାରନ୍ ବୋଇଲେ। ନାଇଁ ମାରନ୍ ବୋଇଲେ। ଆର୍ କାକି ରୂପ ଧରଲେ, ମାନେ ମାଇ କୁଆ ହେଲେ। ଆଚ୍ଛା। ମାଇ କୁଆ ହେଲେ ଆର୍ ଯେତେବେଲେ ଥଣ୍ଟରେ ଖୁପିକରି ଯଉଛନ୍। ଯଉଛନ୍। ତ ରାମଚନ୍ଦ୍ର ଅଣ୍ଡିରା କୁଆ ହେଲେ। ଆର୍ ରାବଣକେ କୁଦେ କରି କାଣା କଲେ? କାଣା କଲେ? ସୀତା ବି ଛିନି ନେଲେ ସଖା। ଆର୍ ଖୁମ୍ପି ଖୁମ୍ପି କରି ଯେତେବେଲେ କଲେ, ତାଙ୍କର ରତି ଶୃଙ୍ଗାର ହେଲା। ହେଲା। ରାବଣ ଆଉ ରାମଙ୍କର ରତି ଶୃଙ୍ଗାର ହେଲା। ହେଲା। ତ ମାଇ କାଉ ଦୁଇଟା ଛୁଆ ଜନ୍ମ କଲା। କଲେ। ଗୁଟେ ହେଲା କୁଆ, ଆଉ ଗୁଟେ ହେଲା କୁମାଟେନ ବୋଲସନ୍। କୁମାଟେନ। ଦୁଇଟା ଛୁଆ ଜନ୍ମ ହେଲା। ପ୍ରଥମରେ ରାମ ତାର ସହିତ ରତି ଶୃଙ୍ଗାର, ମାନେ ତାର ସ୍ତ୍ରୀ ବୋଲେ ଚଲେ ସଖା। ଚଲେ। ପ୍ରଥମରେ ତାର ସ୍ତ୍ରୀ ସେଟା ହେଲା। ତ ସଖା, ଏବେ ଆସିଗଲା କାଣା? ସମ୍ବଲପୁରୀ। ସମ୍ବଲପୁରୀ। ଇ ପାଗଲା ମନ ଘାଇଲା ମନ ତତେ ଖାଲି ଖୁଜେ। କାହିଁ କାହିଁ ଗଲ? ଖାଲି ଖୁଜେ। ଇ ଯାଇ ଦେଖିଲେ ତୋର ଚେହେରା ମନ ଖାଲି ରୁଚେ। ସଜନୀ ଗୋ, ଆମର ଲାଗି ସମିଆ ଦେବ ଟିକେ। ଟଟଂ ଟଂ, ଟଣଂ ଟଂ। ସଜନୀ ଗୋ, ଆମର ଲାଗି ସମିଆ ଦେବ ଟିକେ। ବାଉରା ମନ ପାଗଲା ମନ ତତେ ଖାଲି ଖୁଜେ। ଯାଇ ଦେଖିଲେ ତତେ ଧନ ତତେ ଖାଲି ନୁରେ। ସଜନୀ ଗୋ, ତମର ଲାଗି ସମିଆ ଦେବ ଟିକେ। ସଜନୀ ଗୋ, ଆମର ଲାଗି ସମିଆ ଦେବ ଟିକେ। ଚଟନି ଏତେ ଦେଲେ ଭଲ୍ ଲାଗ୍ସି ନା ସଖା। ତ ଦୂତୀ ଗୋ, ଧନ ଗୋ, ତ ଯେତେବେଲେ ପାର୍ବତୀ ଶାପ ଦେଇଦେଲେ ଲକ୍ଷ୍ମଣଙ୍କୁ, 3 ଦିନ ବିତିଲା ପରେ ରାମଚନ୍ଦ୍ର ଖୁଜିଗଲେ। ଖୁଜିଗଲେ। ତ ଇହାଦେ ମା ମାନେ ଯେନ୍ତା ଲକ୍ଷ୍ମୀ ପୂଜା ପାଳନ କରସନ୍, କରସନ୍। ତାଙ୍କର ଗୀତ ସୁରେ ଟିକେ ଦେମା ସଖା। ଯିବା, ଯିବା। ତାଙ୍କର ଗୀତ ସୁରେ ଟିକେ ଦେମା, ଭଲ୍ ଲାଗ୍ବା। ଠିକ୍ ଅଛି ବାବୁ। ତାଡ଼କାର ଝିଅ ସେ ତ ସୁରେଖା ଓ ସୁରେ। ତପସ୍ୟା କରି ବର ମାଗେ ସୁରେ, ବର ମାଗେ ସୁରି କି ହୋ, ବର ମାଗେ ସୁରି। ବ୍ରହ୍ମାଙ୍କୁ ତପସ୍ୟା କରି ବର ମାଗେ ସୁରେ। ତାଡ଼କା ଅସୁରୀର ଗୁଟେ ଝିଅ ଥିଲେ, ତାଙ୍କର୍ ନାଁ ସୁରେଖା ଅସୁରୀ। ସୁରେଖା ଅସୁରୀ। ସେମାନେ ବ୍ରହ୍ମାଙ୍କୁ ଘୋର ତପସ୍ୟା କରିକରି ବର ମାଗିଥିଲେ। ହଁ, ହଁ। ତାଡ଼କା ଅସୁରୀକେ ମାରିଥିଲେ ରାମଚନ୍ଦ୍ର। ରାମଚନ୍ଦ୍ର। ତ ରାମଚନ୍ଦ୍ର ଯେତେବେଲେ ମାରିକରି ତାଡ଼କାକେ ଆସିଛନ୍। ଆସିଛନ୍। ସୁରେଖା ଅସୁରୀ ସେଇ ତାଡ଼କାର ଝିଅ। ଝିଅ। ବ୍ରହ୍ମାଙ୍କୁ ଘୋର ତପସ୍ୟା କଲା। କଲା। ଆଉ ବରଦାନ କାଣା ମାଗଲା? କାଣା ମାଗଲା? ଯେ ମୋର୍ ମାକେ ମାରିଛେ ତାଡ଼କାକେ, ମୁଇଁ ତାହାକେ ଚକୋଲେଟ ଖାଇଲା ଭଳିଆ ଗିଲି ଦେମି ପ୍ରଭୁ। ପ୍ରଭୁ। ମତେ ହେନ୍ତା ବରଦାନ ଦିଅ ବୋଲେ ଆଉ ବ୍ରହ୍ମା ଠାରୁ ବର ମାଗଲେ। ବର ମାଗଲେ। ତ ତାପରେ କାଣା ହେଇଛେ, ତଥାସ୍ତୁ କରିଦେଲେ ବ୍ରହ୍ମା। ବ୍ରହ୍ମା। ବରଦାନ ପାଇଲା ଲାଗି ଆଉ ଏଇ ଶାପ୍ୟର କାରଣ ଲାଗି ସଖା, ପୁରାଣ ଶାସ୍ତ୍ର ବି ଏନ୍ତା ହେଇଯାଇଛେ। ହେଇଯାଇଛେ। ପୁରା ପୁରା ଢେଣା ମୁଡ଼ା ହେଇଯିବା। ଢେଣା ମୁଡ଼ା ହେଇଯାଇଛେ ବଲ। ତ ଦୂତୀ ଗୋ, ତ ଯେନ୍ ବାଟେ ରାମଚନ୍ଦ୍ର ଖୋଜି ଖୋଜି ଯାଉଛନ୍, ତାଡ଼କାର ଝିଅ ସେ ତ ଗୋ ସୁରେଖା ଅସୁରୀ। ରାମକୁ ଦେଖିବା ମାତ୍ରେ ପକାଇଲା ଗିଲି, ପକାଇଲା ଗିଲି କି ହୋ, ପକାଇଲା ଗିଲି। ରାମଙ୍କୁ ଦେଖିବା ମାତ୍ରେ ପକାଇଲା ଗିଲି। ସୃଷ୍ଟିକର୍ତ୍ତା ହେଇ ସେ ତ ଶୁଣ ସନ୍ଥ ନର, ରାମଚନ୍ଦ୍ର ରହିଲେ ଗୋ ଅସୁରୀ ଗର୍ଭର, ଅସୁରୀ ଗର୍ଭର କି ହୋ, ଅସୁରୀ ଗର୍ଭର। ରାମଚନ୍ଦ୍ର ରହିଲେ ଗୋ ଅସୁରୀ ଗର୍ଭର। ଧନ ଗୋ, ସେହି ବରଦାନ ଲାଗି, ବ୍ରହ୍ମାଙ୍କର ବର ଲାଗି କାଣା କଲେ? କାଣା କଲେ? ସେଇ ସୁରେଖା ଶ୍ରୀ ରାମଚନ୍ଦ୍ରକେ ମଧ୍ୟ ଗିଲି ଦେଲେ। ଗିଲି ଦେଇଥିଲେ। ଲକ୍ଷ୍ମଣ ଯାଇକରି ପାର୍ବତୀଙ୍କର ଶାପରେ ପଥର ହେଇଛନ୍। ହଁ। ଇଆଡ଼େ ରାମଚନ୍ଦ୍ର ଯାଇକରି ସୁରେଖା ଶ୍ରୀ ଗିଲି ଦେଇ ସାରଲା। ଗିଲି ଦେଇ ସାରଲାନ। ଇଆଡ଼େ ସୀତା କାଣା କଲେ? କାଣା କଲେ? ଦୁଇ ଭାଇକେ ଦୁଇ ଭାଇ ଗଲେ, ନେଇ ଆସଲେ ବୋଇଲେ। ନେଇ ଆସଲେ। ତ ଏଇନା ସୀତା ଖୋଜି ଖୋଜି ଯାଉଛନ୍। ଯାଉଛନ୍। ଯେତେବେଲେ ସୀତା ଖୋଜି ଖୋଜି ଯାଉଛନ୍, ତ ସେନର ଗୁଟେ ଦୁର୍ଘଟଣା ଘଟଲା ଗୋ। କେନ୍ ଦୁର୍ଘଟଣା ବାବୁ? କାଁ ଦୁର୍ଘଟଣା ସଖା ଜାନିଛ? ଯେତେବେଲେ ସେ ଜାଗାରେ ଯାଉଛନ୍, ଯାଉଛନ୍। ଭରଦ୍ୱାଜ ଋଷି ବୋଲି ଗୋ ଥିଲେ ଏକ ଜଣେ, ସ୍ନାନ ସାରି ଯାଉଥିଲେ ଶୁଣ ସାଧୁ ଜନେ, ଶୁଣ ସାଧୁ ଜନେ କି ହୋ, ଶୁଣ ସାଧୁ ଜନେ। ଶୁଣ ସାଧୁ ଜନେ କି ହୋ, ଶୁଣ ସାଧୁ ଜନେ। ଦୂତୀ ଗୋ, ଭରଦ୍ୱାଜ ବୋଲିକରି ଗୁଟେ ଶ୍ରେଷ୍ଠ ଋଷି ଥିଲେ। ଥିଲେ। ଆର୍ ଯେନ୍ ବାଟେ ପ୍ରଭୁ ଗାଧି କରି ଯାଉଛନ୍, ସେ ବାଟେ ଗୁଟେ ଗର୍ଭବତୀ ମୃଗୁଣୀ ଆସଲା ଆର୍ କାଣା କଲା? କାଣା କଲା? ଆହା ମୃଗୁଣୀଆ ଶୁଣ ଦେଖ ଜନମ କଲା ଶିଶୁ, ଆହା ଜନମ କଲା ଶିଶୁ। ଶିଶୁ ଜନମ ପରେ ଘୋର ଅରଣ୍ୟ ତୁ। ଯେତେବେଲେ ଶିଶୁଟା ଜନ୍ମ କରିଦେଲା, ଋଷିଙ୍କର ଆଗମରେ ଗୁଟେ ମୃଗୁଣୀ ଛୁଆ ହେଲା। ଆର୍ ହରିଣ କାଣା କଲା, ଦୌଡ଼ି ଦୌଡ଼ି ଭାଗିଗଲା। ଛୁଆକେ ଛାଡ଼ି ଦେଇକରି। ଛୁଆକେ ଛାଡ଼ି ଦେଇକରି। ତ ଭରଦ୍ୱାଜ ଋଷିଙ୍କର ଆଶ୍ରମରେ ଯେତେବେଲେ ତାଙ୍କର ଦୃଷ୍ଟି ପଡ଼ିଯାଇଛି, ଯଦି ଇ ଛୁଆକେ ମୋର୍ ଦୃଷ୍ଟିରେ ପଡ଼ଲାନ, ଯଦି ମୁଇଁ ନେଇକରି ଯଦି ନେଇ ପାଲମି ବେଲେ ମତେ ପାପ ଲାଗ୍ବା ବୋଇଲେ। ପାପ ଲାଗ୍ବା ବୋଇଲେ। ଆର୍ ଭରଦ୍ୱାଜ ଋଷି କାଣା କଲେ? କାଣା କଲେ? ନେଇକରି ନିଜର କୁଟିଆ ଆଶ୍ରମରେ ପାଳନ କରୁଥିଲେ। ଯେତେବେଲେ ଋଷି ଯୋଗରେ ବସିଛନ୍, ଗୁଟେ ଜରାଶବର ଆଇଲା ଆର୍ ମାରି ନେଇଗଲା। ମାରିଗଲା। ରକ୍ତ ବୁନ୍ଦା ବୁନ୍ଦା ପଡ଼ିଛେ। ଋଷି ଶାପ୍ୟ ଦେଲେ। ଯେ ଆସିବ ପର୍ବତକୁ ଗୋ, ଶୁଣ ସନ୍ତାନ ସତ୍ୟ ଦେଉଅଛି ମୁଇଁ, ମୃଗୁଣୀ ରୂପ ହେବ ତାର। ସତ୍ୟ ଦେଉଅଛି ମୁଇଁ, ମୃଗୁଣୀ ରୂପ। ଦୂତୀ ଗୋ, କିଏ ତ ମାରି କରି ନେଇଗଲାନ ତାର୍ ପେଟ୍ ପୁଷବା ଲାଗି ବୋଇଲେ। ଆର୍ ଭରତ ଋଷି କାଁ ବୋଲି ଶାପ୍ୟ ଦେଲେ? କାଁ ବୋଇଲେ? ଆଜି ଠାରୁ ମୋର୍ ପର୍ବତକେ, ମୋର୍ କୁଟିଆ ଆଶ୍ରମକେ ଯିଏ ଆସବା, ଆସବା। ସାଙ୍ଗେ ସାଙ୍ଗ କ୍ଷଣି କି ମୃଗୁଣୀ ହେଇଯିବା ବୋଇଲେ। ମୃଗୁଣୀ ହେଇଯିବା। ଆର୍ ଅଭିଶାପ୍ୟ ଦେଇଦେଲେ। ଦେଇଥିଲେ। ତ ସୀତା ଦେବୀ ଯେତେବେଲେ ରାମ ଆଉ ଲକ୍ଷ୍ମଣକୁ ଖୋଜି ଯାଉଛନ୍, ଇନେ ତ ଭରତ ଆଉ ଶତ୍ରୁଘ୍ନ ବି ଯାଇଥିତେ। ଯାଇଥିତେ। ହେଲେ କାଁଥି ଲାଗି ନି ଯାଇ? କାଁଥି ଲାଗି ନି ଗଲେ? ତ ଯେହେତୁ ପିତୃ ସତ୍ୟ ପାଲି ରାମ, ସୀତା ଏବଂ ଲକ୍ଷ୍ମଣ ଯାଇଥିଲେ, ତ ତିନି ଜଣଙ୍କୁ ପିତା ଶ୍ରାଦ୍ଧ କରବାର ଥିଲା ସଖା। ସେଥିଲାଗି ସୀତା ଖୋଜି ଖୋଜି ଗଲେ। ଗଲେ। ଆର୍ ଭରତ ଋଷିଙ୍କର ଆଶ୍ରମରେ ଯେନ୍ତା ପାଦ ପକେଇ ଦେଇଛନ୍। ପକେଇ ଦେଇଛନ୍। କ୍ଷଣେ କ୍ଷଣେ ସୀତା ଦେବୀ ମୃଗୁଣୀ ହୋଇଲେ। କ୍ଷଣେ କ୍ଷଣେ ସୀତା ଦେବୀ ମୃଗୁଣୀ ହୋଇଲେ। କେମନ୍ତେ ହେବେ ଉଦ୍ଧାର ଶୁଣ ମନେ ଧୀରେ। ସାଙ୍ଗେ ସାଙ୍ଗ ସୀତା ମୃଗୁଣୀ ହେଇଗଲେ। ଇମାନକେ ଉଦ୍ଧାର କରବା କିଏ? ଭରତ ଦୟା ଋଷି ସାଙ୍ଗେ ସାଙ୍ଗ ଗଲେ ସଖା। ଆର୍ ଶିବ ପାର୍ବତୀ ପାସ୍କେ ଗଲେ ଆର୍ ଉଦ୍ଧାର କରୁଛନ୍ କି ଲକ୍ଷ୍ମଣକେ ଶାପ୍ୟରେ ମୁକ୍ତି କରିଦିଅ, ଆଉ ସେ ରାମଚନ୍ଦ୍ରକୁ ବି ମୁକ୍ତି କରିଦିଅ ବୋଇଲେ। ନି ହେଲେ ରାମାୟଣ ଅଧଖଣ୍ଡିଆ ହେଇଯିବା ବୋଇଲେ। ହେଇଯିବା ବୋଇଲେ। ସାତ ଖଣ୍ଡ ରାମାୟଣ। ଆଚ୍ଛା, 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 ଆଚ୍ଛା। ସାତ ଖଣ୍ଡ ରାମାୟଣ ଆର୍ ଆଉ ନି ହେଇଥିତା ସଖା। ଓହୋ। ତ ସେଥିଲାଗି ଋଷି କାଣା କଲେ? କାଣା କଲେ? ଶିବ ପାର୍ବତୀ ପାଖରେ ମିଳିଲେ ବହନ। ଏଠୁ ଅନ୍ତର କଥା ଶୁଣ ସାଧୁଜନ। ପାର୍ବତୀଙ୍କ ବାକ୍ୟରେ ସେ ଉଦ୍ଧାର ହୋଇଲେ। ଲକ୍ଷ୍ମଣ ଉଠିଣ ଦେଖ ଅନାଇ ଚାହିଁ। ପାର୍ବତୀ ତାଙ୍କର ଶାପ୍ୟରୁ ମୁକ୍ତି କରିଦେଲେ ଲକ୍ଷ୍ମଣକୁ। ପୁଣି ଥରେ ପଥରରୁ ଲକ୍ଷ୍ମଣ ସେଇ ଲକ୍ଷ୍ମଣ ରୂପରେ ଆସିଲେ। ଇଆଡ଼େ ବ୍ରହ୍ମା କାଣା କଲେ, ମୁଇଁ ଯାଇକରି ଯଦି ରାମଚନ୍ଦ୍ରକୁ ଉଦ୍ଧାର ନାଇଁ କରମି, କିଏ କରବା ବୋଇଲେ। ଆର୍ ଭରତ, ମାନେ ବ୍ରହ୍ମା କାଣା କଲେ? ବ୍ରହ୍ମା ତହୁଁ ଚଲିଲେ ଗୋ ସୁରେଖା ପାଶର। ସୁରେଖାକୁ ବୋଇଲେ ତୁ ରାମକୁ ଉଦ୍ଧାର। କ୍ଷଣେ କ୍ଷଣେ ରେଖା ଯେ ଉଦ୍ଗାରିଣ ଦେଲେ, କମଣ୍ଡଳୁ ପାଣି ଛିଞ୍ଚି ବ୍ରହ୍ମା ଜୀବ ନ୍ୟାସ କଲେ। ତ ବ୍ରହ୍ମା ଯାଇକରି ଯେତେବେଳେ ସୁରେଖା ଅସୁରୀଙ୍କର ପାଶରେ କହିଲେ, ତୁଇ ବର ମାଗିଥିଲେ ମୁଇଁ ତଥାସ୍ତୁ କରିଦେଲି, ବର୍ତ୍ତମାନ ଲାଗି ଉଦ୍ଗାରିଣ। ଉଦ୍ଗାରିଣ ଅର୍ଥ ହେଲା ଉଗଲେ ଦେ, ବାତି କରିଦେ ବୋଇଲେ। ତ ପିଣ୍ଡ ବ୍ରହ୍ମାଣ୍ଡ ଏକମତ ତାହା ଜାଣନ୍ତି ସୁପଣ୍ଡିତ। ପିଣ୍ଡ କହିଲେ ଶରୀର, ବ୍ରହ୍ମାଣ୍ଡ କହିଲେ ପୃଥିବୀ। ଏ ମହୀରେ ଦେହ ବହି ଦେବତା ହେଲେ ମଧ୍ୟ ମରଇ। ତ ସଖା, ଭଗବାନ ରାମଚନ୍ଦ୍ର ନାରାୟଣ ସ୍ୱରୂପୀ ଥିଲେ ବୋଲି ତାଙ୍କର ପିଣ୍ଡ, ଆଚ୍ଛା, ଆଚ୍ଛା। ପିଣ୍ଡକେ ସେଇ ସୁରେଖାସୁରୀ ଜୀର୍ଣ୍ଣ କରି ନି ପାରଲା। ପାରଲେ। କେବଳ ତାଙ୍କର ଜୀବନ ପଲେଇ ଯାଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବ୍ରହ୍ମା କାଣା କଲେ? କାଣା କଲେ? ଯେତେବେଲେ ସୁରେଖାସୁରୀ ଉଦ୍ଗାରିଣ ଦେଲେ, ବ୍ରହ୍ମା କମଣ୍ଡଳୁ ଜୀବନ୍ୟାସ ମନ୍ତ୍ର ପଢ଼ଲେ, ଆଉ ରାମଚନ୍ଦ୍ରକେ ଜୀବଦାନ ଦେଇଦେଲେ। ରାମଚନ୍ଦ୍ର ଜୀବଦାନ ପାଇଗଲେ। ଯେତେବେଲେ ସମ୍ବଲପୁରୀ ଶୁଣବା ଲାଗି ବସିଛ, ଯ ତମର ହାତ ଟିକେ ଧର, ସମ୍ବଲପୁରୀ ତି ଶାସ୍ତ୍ର ବୁଝାମା। ସମ୍ବଲପୁରୀ ତି ଶାସ୍ତ୍ର ବୁଝାମା ଯ। ତ ରାମଚନ୍ଦ୍ର ଯେତେବେଲେ ଜୀବଦାନ ପାଇଲେ, ଭରତ ଦୟା ଋଷି କହିଦେଲେ ଯେ ତମର ସୀତା ଗୁଟେ ମୃଗୁଣୀ ହେଇଯାଇଛନ୍ ଭରତ ଦୟା ଋଷିଙ୍କର ଆଶ୍ରମ। ତ ଯେତେବେଲେ ସୀତାକେ ଉଦ୍ଧାର କରବାର ଲାଗି ରାମଚନ୍ଦ୍ର ଭାବଲେ କି ଯେନ୍ ଜାଗାନେ ଯଦି ଭରତ ଦୟା ଋଷି ଶାପ୍ୟ ଦେଇଛନ୍, ସେନେକେ ତ ଯିଏ ଗଲେ ମୃଗୁଣୀ ହେବା। ତ ସେନେକେ ଯିଏ ଗଲେ ବି ମୃଗୁଣୀ ହେବା ବୋଲେ ମୁଇଁ କାହାକେ ପଠାମି ବୋଇଲେ ରାମଚନ୍ଦ୍ର। ଆର୍ କାଣା କଲେ ସଖା? ଯେନ୍ ଜାଗାନେ ଜୀବନ ନାହିଁ, ସେ ଜାଗାନେ ପବନ ନାହିଁ। ଆଚ୍ଛା, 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 ଆଚ୍ଛା। ପବନ ଯେନ୍ ଜାଗାନେ ନାଇନ ସଖା, ସେନେ ଜୀବନ ବି ନାଇନ। ଜୀବନ ନାହିଁ। ତ ପବନ ଦେବତାକେ ରାମଚନ୍ଦ୍ର ସୁମରଣା କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁତି? କେଁତି? ସମ୍ବଲପୁରୀ ତି। ଆଚ୍ଛା, ଆଚ୍ଛା, ସମ୍ବଲପୁରୀ। ଆରେ, ଯା ରେ, ଆରେ। ମୋର୍ ସୀତାକେ କର ଉଦ୍ଧାର, ମୋର୍ ଜାନକୀକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ପବନ, ମୋର୍ ସୀତାକେ କର ଉଦ୍ଧାର, ମୋର୍ ସୀତାକେ କର ଉଦ୍ଧାର। ହେଇଛେ ରେ ମତେ ଏଡ଼େ ଦଶା, ଲାଗୁଛେ ଗାଁ ସତେ ଉଠା ବସା। ହେଇଛେ ରେ ମତେ ଏଡ଼େ ଦଶା, ଲାଗୁଛେ ଗାଁ ସତେ ଉଠା ବସା। ସୀତାର ପ୍ରେମ ନେ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ରାମଚନ୍ଦ୍ର କାଁ ବୋଲୁଛନ୍? କାଁ ବୋଲୁଛନ୍? ଏ ପବନ, ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ପବନ। ହେ ମୋର୍ ସୀତାକେ କର ଉଦ୍ଧାର। ହେ ମୋର୍ ସୀତାକେ କର ଉଦ୍ଧାର। ତ ଯେତେବେଲେ ପବନକେ ପଠେଇଦେଲେ ରାମଚନ୍ଦ୍ର, ଇନେ ଯେନ୍ତା ବସିଛନ୍ ସଖା, ହୋ, ହୋ। ଇନେ ଯେନ୍ତା ବସିଛନ୍ ହେନେ ଭରଦ୍ୱାଜ ଋଷିଙ୍କର ଆଶ୍ରମକେ ଦେଖିଲେ, ଆଶ୍ରମ ଯାଇକରି ଦେଖୁଛନ୍ ପବନ ଯେ ଗୁଟେ ଯୁଡ଼େ ମୁରୁଗୁଣିକେ କିଏ ପଚାରେ ସଖା? ଭରଦ୍ୱାଜ ଋଷିଙ୍କର ଆଶ୍ରମରେ ହଜାର ହଜାର ମୁରୁଗୁଣି ଅଛନ୍। ଇ ହଜାର ହଜାର ମୁରୁଗୁଣି ଦେଖି ପବନ ଚିହ୍ନି ନ ପାରିଲେ ସେ ତ ପୁଣ। ତ ହଜାର ହଜାର ମୁରୁଗୁଣି ଦେଖିକରି ପବନ ଚିହ୍ନି ନି ପାରଲେ। ହେ ଭଗବାନ, ଏତେ ଏତେ ହଜାର ହଜାର ମୁରୁଗୁଣି ଭିତରେ ମୁଇଁ କେନ୍ଟା ଯେ ଚିହ୍ନମି ବୋଇଲେ, ମୁଇଁ କେନ୍ତା କରି ଜାନମି ବୋଇଲେ। ଆର୍ ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ? ଇ ହଜାର ହଜାର ମୁରୁଗୁଣି ଦେଖି ପବନ ଚିହ୍ନି ନ ପାରିଲେ ସେ ତ ପୁଣ। ରାମଚନ୍ଦ୍ର ଆଗେ ଯାଇ ସବୁ କହିଲେ, ରାମଚନ୍ଦ୍ର ଉପାୟଟି ଦେଖ ବତାଇ ଦେଲେ। ସୀତାର ପ୍ରେମ ନେ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ତ ରାମଚନ୍ଦ୍ର ପାସ୍କେ ଯେତେବେଲେ ପବନ ଯାଇକରି କହିଛନ୍ କି ହେ ପ୍ରଭୁ, ହଜାର ହଜାର ମୁରୁଗୁଣି ଅଛନ୍, ମୁଇଁ ଚିହ୍ନି ନି ପାରନି। ହଜାର ହଜାର ମୁରୁଗୁଣି ଅଛନ୍, ମୁଇଁ ଚିହ୍ନି ନି ପାରନି ବୋଇଲେ। ତ ରାମଚନ୍ଦ୍ର କାଁ ବୋଲି ଉପାୟ ବତେଇଦେଲେ କି ହେ ପବନ, ଯେନ୍ ମୁରୁଗୁଣି ମନ ଦୁଃଖ କରିକରି ରୋଦନ କରୁଥିବ, ମାନେ କାନ୍ଦୁଥିବ, ତାର ଆଗ ଦୁଇ ଗୋଡ଼ରେ ଦୁଇ ପଟ ଶଙ୍ଖା ଲାଗିଥିବ, ପଛ ଦୁଇ ଗୋଡ଼ରେ ନୁପୁର ଲାଗିଥିବ, ସେଟା ମୋର୍ ସୀତା, ଯ ପବନ ଆନବ ବୋଇଲେ। ତାପରେ ପବନ ଗଲେ ଆର୍ କାଣା କଲେ? ପବନ ଯାଇକରି ଆଣିଦେଲେ ସଖା। ଇ ସୀତା ପ୍ରେମ ନେ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ଏ ପବନ, ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ ପବନ, ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ଚିଠି ପତର, ହାୟ ମୋର୍ ପ୍ରିୟାକେ ଦେବୁ ଖବର, ହାୟ ମୋର୍ ଧନକେ ଦେବୁ ଖବର। ହେଲା କେଁ? କଲ୍ କଲ୍ ହେଇକରି କହିଦେଲେ ନାଇଁ ହେ। କେନ୍ ପୁରାଣ ତି ଅଛେ, କେନ୍ ପୁରାଣ ଲେଖା ଏ, କାହାର ଲେଖା ଏ, କେନ୍ ଗୁରୁ ଲେଖିଛନ୍, କେତେ ଅଧ୍ୟାୟ, କେତେ ପୁରାଣ ଯେ କହେଲେ, ମୋର୍ ସୀତାକେ କଲେ ହରଣ। ବୋଇଲେ ଇଟା କେନ୍ ପୁରାଣରେ ଅଛେ, କେନ୍ ଗୁରୁ ଲେଖିଛନ୍, ଇଟା ପ୍ରମାଣ ମାଗୁଛ? ଦେଖୁଛ ସଖା, ଦୂତୀ ଆମର ବିଲେଇ ହେଇକରି ଆମକେ ମିଆଉଁ କରୁଛ। ମୋର୍ ନାଁ ହେଲା ଉତ୍କଣ୍ଠ ମହାନନ୍ଦ, ମୋର୍ ଗାଁ ହେଲା ବଡ଼ସାହି ମରା, ଆଉ ମୋର୍ ଗୁରୁ ହେଲେ ଡଙ୍ଗରପଡ଼ା ବିବିସର। ହଁ, ବାସ୍, ବାସ୍। ଆଗୋ ଅବିଶ୍ୱାସ ଥିଲେ ଦେଖିବ ଯାଇ ଗୋ ପଦ୍ମକଳ୍ପ ରାମାୟଣ। ଅନ୍ତର୍ଯ୍ୟାମୀ ଗୁରୁ ଲେଖି ଅଛନ୍ତି ଗୋ, ତମିଆରେ ତାଙ୍କର ଘର ଗୋ। ସୁଜନେ ଦୋଷ ଥିଲେ କ୍ଷମା କର ଗୋ। ଦୂତୀ ଗୋ, ଇଟା ପଦ୍ମକଳ୍ପ ରାମାୟଣରେ ଅଛେ। ଆଚ୍ଛା, ଆଚ୍ଛା। ଆଉ ଅନ୍ତର୍ଯ୍ୟାମୀ ଗୁରୁ ଲେଖିଛନ୍ କେନ୍ ଜିଲ୍ଲାର ଜାନିଛ? ବରଗଡ଼ ଜିଲ୍ଲାର ତମିଆ ଗାଁର ଅନ୍ତର୍ଯ୍ୟାମୀ ଗୁରୁ ଲେଖିଛନ୍। ଯେ ଧନ ଗୋ, ତମକେ ବି କଥାଟେ ପଚରାମି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, କହ ଲୋ ଦୂତୀ, କହ ତୁମ ଜନ୍ମ କର୍ମର ରୀତି। କେଉଁଠାରେ ଥିଲୁ, କି ନାମ ବୋହିଲୁ ଗୋ, ବୁଝାଇ କହ ଜଟତୀ। କହ ତୁମ ମାତା ପିତାର ନାମ, କେଉଁ ଗାଁରେ ତୁ ହେଲୁ ଜନମ? ଆଗୋ କିଏ ତୋର ପତି କର ସବତୀ? ତମର ମା ବାପାର ନାଁ କହେବ, ତମର ସ୍ୱାମୀର ନାଁ କହେବ। ତମକେ ତମର ମନୁଷର ନାଁ କହେବ, ତମର ଘାତାର ନାଁ କହେବ, ତମର ଭଗବାନର ନାଁ କହେବ। ଆର୍ ପିଲା ଛୁଆ ହେଇଛେ କେତେଟା ଯେ ହେଟା ବି କହେବ ନାଇଁ କେ ସଖା? ବାବୁ, ବାବୁ କେତେଟା? ନନୀ, ନନୀ କେତେଟା? ଆରେ ଶିଶୁ ମନ୍ଦିର ଯୋଉ। ହାଟ୍, ଶିଶୁ ମନ୍ଦିର ବୋଲছে, ଶିଶୁ ମନ୍ଦିର। ଆଗୋ କିଏ ତୋର ପତି ଗୋ କହ ରସବତୀ। ମତେ ପଦ କହିଦେବୁ ଯୁଡ଼ିକା ଯୁଡ଼ି ଗୋ ରସବତୀ। ସଖା, ଘୁମ୍ ଖାଇଗଲେ ଦେଖୁଛ? କେନ୍ତା ଲାଗ୍ସି? ଟେକର ଗୁଡ଼ାନେ ଚହଲେ ନି ହେବ, ଭୁର୍ର କରି ଚାବି ଦେଲେ ପୁରା। ମତେ ପଦ କହିଦେବ ଯୁଡ଼ିକା ଯୁଡ଼ି ଗୋ ରସବତୀ ଲବଙ୍ଗ କଢ଼ି। ଇ କଥା ଯଦି କହେବ ତ ଆମର୍ ଦୂତୀ, ନେଲେ ହାତ ଦେଖ, ବବା ପିନ୍ଧିଛନ୍ ଧୁତି। ହଏ ଗୋ। ତମର ଆଦ୍ୟ ଯୁଗର ଜନ୍ମ ଟିକେ କହବ, ତମର ମା ବାପା ନାଁ କାଣା ଥିଲା, ତାରପରେ ତମର ପିଲା ଛୁଆ କେତେଟା, ଆର୍ କେନ୍ ଗୁରୁ ଲେଖିଛନ୍, କେନ୍ ପୁରାଣରେ ଅଛେ? ହଁ, କେତେ ଅଧ୍ୟାୟରେ ଅଛେ ନାଇଁ କେ ସଖା? ଯେ ସବୁ କଥା କହେମି, ସବୁ କଥା କହେମି, ମୁଇଁ ଗୁଟେ କଥା କହି ନାଇଁ ପାରେ। ମୋର୍ ଜୀବନ ଗଲେ ତ ନାଇଁ କହେ ନା। ତମେ ଯଦି ତମର ମନୁଷର ନାଁ କହେବ ବେଲେ ମୁଇଁ ବି ମୋର୍ ମନୁଷର ନାଁ କହେମି। ଆଗୋ ଇ ଦୂତିକା ବୋଇଲେ ଆଏ ମୋହନ, କହୁଅଛି ମୋର ଆଦ୍ୟ ଜନମ। ହଁ, କହ, କହ। ଆଗୋ ଇ ଦୂତିକା ବୋଇଲେ ଆଏ ମୋହନ, କହୁଅଛି ମୋର ଆଦ୍ୟ ଜନମ। ଆଗୋ ଇ ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ଅଶ୍ୱଯଜ୍ଞରୁ ଜନମ। ତ୍ରେତୟାରେ କେତେଟା ସୀତା ଅଛ? ତ୍ରେତୟାରେ କେତେଟା ସୀତା ଅଛ? କେତେଟା ସୀତା? ହଏ। ହିସାବ ନାଇଁ ନ ଯେତେଟା ସୀତା ଅଛି। ବୁଝିପାରିଲ? ତିନଟା ସୀତା ଅଛେ। ତିନଟା ସୀତା ଅଛ? ହଁ। ସତେ ବୋଲ। ବୋଲେ ତମେ ସୁବର୍ଣ୍ଣ ସୀତା। ଆରେ ମୋ ନାମ ଅଟେ ଦୂତୀ କାଚିରି ପତି। ମୋ ନାମ ଅଟେ ଦୂତିକା। ଆଗୋ ଇ ଦୂତିକା ବଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। Stop, stop, stop. Brajpur କେନେ ଥିଲା? ହଏ ଗୋ, ଇ ଗାଁ ବେଲପଡ଼ା ଗାଁ, ସାଇ ପଡ଼ିଶା ଗାଁ ମାନେ ନାଇଁ ଅଛେନ? ସାଇ ପଡ଼ିଶା ଗାଁ, ସାଇ ପଡ଼ିଶା ଗାଁ। ଇଟା ବେଲପଡ଼ା କି ପାଟନାଗଡ଼ ଇଟା? ହଏ, ହଏ। ବେଲପଡ଼ା କି ପାଟନାଗଡ଼ ଅଛି? ପାଟନାଗଡ଼। ଗାଁ ସାଇ ପଡ଼ିଶା ଘରକେ ଯେନ୍ତା କଟାପଡ଼ା, ଭଏପଡ଼ା, ମାଝିପଡ଼ା ଯେନ୍ତା ନାଇଁ ଥିସି, ହଁ, ହଁ। ହେନ୍ତା ସାଇ ପଡ଼ିଶା ଘର। ଓ, ବୋଇଲେ ଗୋପ। ଆଗୋ ଇ ଦୂତିକା ବଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ହଁ। ଆଗୋ ଇ ସୁରେଶନ ପିତା ଗନ୍ଧର୍ବୀ ମାତା। ସୁରେଶନ ପିତା ଗନ୍ଧର୍ବୀ ମୋ ମାତା। ଗନ୍ଧୀଟାକେ ବୋଲୁଛେଁ ମୁଇଁ। ଆଗୋ ଇ ସୁରେଶନ ପିତା ଗୋ ଗନ୍ଧର୍ବୀ ମୋ ମାତା। ହଁ, ହଁ। ଆରେ ମୋ ନାମ ଅଟେ ଦୂତିକା ଚିରିପତି, ନୀଳସେନ ମୋର ପତି। ଆଗୋ ଦୂତିକା ବଇଲେ ହେ ରଙ୍ଗାଧର। ବାବୁ ଗୋ, ହଁ, ହଁ। ଆଗୋ ଇ ଦେଖିଣ ମୋ ରୀତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। କେନ୍ ପିରତି କରିଥିଲା? ତମେ ତ ଗୋ। ମୁଇଁ ନାଇଁ ସେ ଗୋ, ଇଟା ଯେ ତୁମର ବୁଢ଼ା ଆରୁ। ହଏ, ମୁଇଁ ପରେ ପିରତି କରିଥିଲି। ମା, ଇଟା ତ ଦାଁତ ନାଇଁ ନ ଯେ। ବଡି ଟିକେ ଦେଖାତି, ବଡି। ଆଗୋ ଇ ଦେଖିଣ ମୋ ରୀତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ଆଗୋ ଇ ଦୁଇଟି ସନ୍ତାନ ହୋଇଛି ଜନମ। ଇ ଉଦ୍ଧବ ଯେ କଲ କାରଣ ଦର୍ବଲା। ମତେ ହେଲା ଦୁଇଟା ପିଲା। ତମକେ କେନ୍ତା କରି ହେବା ସଖା? ତମକେ କେନ୍ତା କରି ହେବା ଦୁଇଟା ପିଲା? ହଁ। ହଉଛେ ମୁଇଁ। ବୋଲେ, କେନ୍ ପୁରାଣରେ ଅଛେ? ତମକେ ତ ଦୁଇଟା ପିଲା ହେଲା, କେନ୍ ପୁରାଣ ଅଛେ? ତାକର ନାଁ ମାନେ କାଁ କାଁ ନାଁ ବଏଲ? ଗୁଟେକ ନାଁ ଉଦ୍ଧବ ଆର୍ ଗୁଟେକ ନାଁ ଭଲ୍ୟକା। କେନ୍ ପୁରାଣରେ ଅଛେ? କେନ୍ ଗୁରୁ ଲେଖିଛନ୍? ଆଚ୍ଛା, ଇ ପୁରାଣର କଥା ବି କହବାରଟା ନାଇଁ କେଁ? ଆଗୋ ଇ ଯଦି ତୋର ମନ ପରତେ ନାହିଁ, ଗୁପ୍ତ ଭାଗବତ ଦେଖିବ ଯାଇ। ଆଗୋ 11 ଅଧ୍ୟାୟ 72 ପୃଷ୍ଠା, ଏ ପଦ।